Hello guys. Hello ସାଙ୍ଗମାନେ, ନମସ୍କାର। ଆର୍ ଆଜି ଆମେ ଆକ୍ଚୁଆଲି ତ ଆମେ କଟଲେଟ୍ ଖାଇବା ଲାଗି ଯାଇଥିଲୁ, କିନ୍ତୁ ବାଟେ ମୋମୋଜ ମିଲିଗଲା। ଦେଖ, ମୋମୋଜ ରେଡ଼ି ହଉଛେ, ଆର୍ ମୋମୋଜ ଖାଇମା ବୋଲିକିନା ଭାବଲୁ। ଦେଖୁ ଦେଖୁ ଆମର ମୋମୋଜ ବି ହାତକେ ହାତ ଆସିଗଲା। ହେମନ୍ତ ଦା ମୋମୋଜ ପାଇଲେ, ଆରୁ ଏହା ଦେଖ, ମତେ ବି ମିଲିଗଲା ନା। ଟଙ୍କ ଭାଇ ବାକି ଅଛନ୍ ଟିକେ। ଟଙ୍କ ଭାଇକେ ନାଇଁ ମିଲବାର୍ ତ ଟଙ୍କ ଭାଇ କାଣା କହୁଛନ୍, ଖାଇ ଦେଉଥିବ ତମମାନେ। ଭାଇ ଦେଖ, ଆମେ କହୁଛୁ ସେମାନକେ ବି ମିଲବା, ଆର୍ ଇହାଦେ ତାଙ୍କେ ବି ମିଲିଗଲା, ଛିନଲେ ପୁରା। ଦେଖ ଏବେ କେନ୍ତା କିନା ହେମନ୍ତ ଦା ଖାଉଛନ୍ ପୁରା। ଟଙ୍କ ଭାଇ ଏନା ତେନା ଦେଖୁଛନ୍, ତା ଖେମୁ କି ନାଇଁ, ଖେମୁ କି ନାଇଁ ବୋଲିକିନା। ଦେଖ, ମୋର୍ ବି ଖାଇବାଟା ଷ୍ଟାର୍ଟ ହେଇଗଲା ପୁରା ଏଇଟା। ଆର୍ ଭାରି ବଢ଼ିଆ ଲାଗୁଛେ, ଜୟପାଟଣା ପାଖେ ମୋମୋଜ ବନା ହଉଛେ, ଭଲ୍ ଲାଗୁଛେ ପୁରା। ଆର୍ ଟଙ୍କ ଭାଇକେ ଦେଖ, ପିସ୍ କେନ୍ତା ଖାଉଛନ୍ ପୁରା। ଓଃ, ଭାବିଥିବ କେବେ ନାଇଁ ଖାଇଥିବି ବୋଲିକିନା। ଓ ହେମନ୍ତ ଦା ପୁରା ଦେଖେଇ ଦେଖେଇ ଖାଉଛନ୍, ଦେଖନ୍। ଏଇଟା ସରଲା, ହେମନ୍ତ ଦା ଖାଇ ସାରଲେ, ମୁଇଁ ବି ଖାଇ ସାରଲି ନା। ଆର୍ ସେ ଯିମା ହାତ ହୁତା ଟିକେ ଧୋଇମା ବୋଲିକିନା। ଠିକ୍, ଖାଇବାଟା ସରଲା। ହାତ ହୁତା ସବୁ ଧୋଇ ସାରଲା ପରେ ପଇସା ଦେବାଟା ହେମନ୍ତ ଦା ଷ୍ଟାର୍ଟ କଲେ। ଆରୁ ଦେଖ, ଫଟୋ ଗୋଟେ ବି ଘିଚ ହୋ ବୋଲିକିନା କହିଲେ, ଆର୍ ଏତ୍କି ଆମେ ଖାଇକିନା।